ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଆଶା ଆପଣମାନେ ବି ଭଲ୍ ହେଇକି ଥିବେ। ତ ବିହା ବରପନର କାମ କବାର ସରିଗଲା, ଏଜ୍ ଘର ଦୁଆର ସପଲିବାର କଥା, ଲେକିନ୍ ମୁଇଁ ଯାଉଛେ ଆମର୍ ଗାଁ। ଦେଖୁଛ ତ, ୟୁନିଫର୍ମରେ ଅଛେ ତ ବୁଝିପାରୁଥିବେ ଏକ୍ଜାମ୍। ତ ଘରେ ହିଁ 8 ବାଜିଗଲା ନା, ଆରୁ ଆମେ ସେନକେ 9:30 ତି ପହଞ୍ଚିବାର ଅଛେ। ତ 8ରୁ 9, 9ରୁ 9:30, ହଁ, ଠିକ୍ ହେଇଯିବା ଟାଇମ୍। ଆରୁ ସେନକେ ଗଲା ପରେ ହିଁ ଖାଏମା। ଆରୁ ମୁଇଁ କିଛି ବି ନା ଖାଇବାର୍ ତାଲି ଜିନିଷ, କିନ୍ତୁ ଟାଇମ୍ ହିଁ ନାଇଁ ହେଇପାରବାର୍। ଘର ଦୁଆର ସକଲା ବଟଲା କରବ, ସବୁ ବିହା ବରପନ ଘରେ ଜାନୁଛନ୍ କେନ୍ତା ଲାଗ୍ସି, ହେ କି ନି? ତ ସବୁ ସକଲା ସୁକଲି କରିକରି ଆମେ ବାହାରି ଗନୁ ଏକ୍ଜାମ୍ ଦେବାର୍ ଲାଗି। ତ पता नहीं क्या होगा, क्या होगा, कैसे, କାଣା, କିଛି ମୁଇଁ ବୁଝି ନାଇଁ ପାରବାର୍। ତ ଚାଲ ଫିର୍ ଆଜିର ଛୋଟିଆ ଭ୍ଲଗ୍ଟେ ଷ୍ଟାର୍ଟ କରୁଛେଁ, ସେୟାର କରୁଛେଁ। ଆଶୀର୍ବାଦ କରୁନ୍ ପାସ୍ ହେଇଯାଏସେ। ତାପରେ ଯାଇକରି ଭଲ୍ ଲାଗ୍ବା ମତେ। ମାନେ ଭୋକ୍ ସୋସ୍ ଉଡ଼ି ଯାଇଛେ ମୋର୍, ଜାନିଛ ନି, ମାନେ କାଣା କହେମି ଆରୁ କାଣା ହେବା ଯେ, ଯଦି ନାଇଁ କେଁ ଭଲ୍ ମାର୍କ ନାଇଁ ଆନଲେ ମୁଇଁ କୁଟେ ହେମି। କାରଣ ଝୁନୁରୁ ଯଦି ମୁଇଁ କମ୍ ଆନଲି ବେଲେ ଯଦି ଗୁଲ୍ ଖାଇମି, ଆର୍ ଝୁନୁ ମନ୍ନୁ ଯଦି କମ୍ ଆନବା ବେଲେ ସେ ଗୁଲ୍ ଖାଇବା। ତ ହେଥିର୍ ଲାଗି ଦେଖୁ। ତ ଚାଲନ୍ ଫିର୍ ଷ୍ଟାର୍ଟ କରମା। ତ ଇନ ଇଟା କିନି ଶିବରାତ୍ର ହେବା ଏବେ, ତ ହେଥିର୍ ଲାଗି କିନି ହେଟା ମନ୍ଦିର୍ ମାନେ ଟିକେ ସଫା ସୁତରା ହଉଥିଲା। ଆର୍ ଇନ କିନି ଆସିଗଲୁ ଆମେ। ଆର୍ ଆଜି କିନି ବଜାର ବସିଥିଲା ସିନ୍ଧେକେଲାରେ, ତ ଅଙ୍ଗୁର କିନି 100 ଟଙ୍କା କେଜି ଥିଲା, ତ ଆମେ ଟିକେ ଘିନି ପକେଇଥିଲୁ। ତାପରେ କିନି ଇନ ଷ୍ଟାର ଫ୍ରୁଟ୍ ବିକା ହଉଥିଲା, ତ ମିଠା ଲାଗୁଥିଲା ଜାନିଛ କିନି, ଷ୍ଟାର ଫ୍ରୁଟ୍ ବି ଘିନିଥିଲୁ। ଆରୁ ଇଟା କିନି ଛୋଟ୍ ଛୋଟ୍ଟା ଦୁଇଟା ଆର୍ ବଡ଼ଟା ଗୁଟେ କିନି 10 ଟଙ୍କା ହେ, ଆର୍ ବଡ଼୍ ବଡ଼୍ଟା ପାଞ୍ଚଟା କିନି ଏନ୍ତା 20 ଟଙ୍କା। ତ ଆମେ ବଡ଼୍ ବଡ଼୍ଟା ପାଞ୍ଚଟାକେ 20 ଟଙ୍କା ଦେଇକରି ଘିନି ପକାନୁ। ଛୋଟ୍ ଛୋଟ୍ଟା କିଏ ନେବା କହ, ତାର୍ ପୁଲ୍ଟା ବଡ଼୍ ବଡ଼୍ଟା ନେଲେ ପଛେ ଫାଇଦା ଅଛେ ବୋଲିକରି। ତ ଇନ କିନି 20 ଟଙ୍କା ନେଇଥିନୁ, ଆରୁ 20 ଟଙ୍କାକେ ପାଞ୍ଚଟା ଦେଇଥିଲେ, ଆର୍ ଏକ୍ସଟ୍ରା ଗୁଟେ ବି ନାଇଁ ଦେଇଥାଇ ଜାନିଛ। ଗୁଟେ ଅଧିକା ମାଗି ଦେଖଲାକେ ବି ନାଇଁ କେଁ ନାଇଁ ହେଇପାରେ ବୋଲିକରି କହିଲେ। ତ ଠିକ୍ ଅଛେ, ସେ ହିସାବରେ ତ ବିକୁଛନ୍ ନି କେଁ। ବାକି ମିଠା ଲାଗୁଥିଲା ଆର୍ ଖଟା ବିଲକୁଲ୍ ନାଇଁ ଲାଗୁଥାଇ। ଖଟା ବି ଥିସି ଆର୍ ମିଠା ବି ଥିସି, ଦୁଇ ପ୍ରକାର। ମୁଇଁ କିନି ଦୁକାନୁ ଆମେ ଘିନି ଆନୁ ଯେ କେନ୍ତା ମିଠା ଲାଗେ, ଆର୍ ଘରେ ଆମେ ଘିନସୁଁ ଏତେ ସାରା ଯେ କେନ୍ତା ଖଟା ଲାଗ୍ସି, ପୁରା ମାନେ ଟର୍କେଲ୍ କରୁଥିସି, ମୁଡ଼ର୍ ବାଲ୍ ଠିଆ ହେଇଯିବା ହେନ୍ତା ଖଟା, ଏନ୍ତା ମୁଇଁ ଭାବେ ବଲ ତ। ଲେକିନ୍ ମୁଇଁ ନି ଜାନିଥାଇ ଯେ ଦୁଇ ପ୍ରକାର ଗଛ୍ ଥିସି ଆର୍ ଗୁଟେ ପ୍ରକାର ଖଟା ଲାଗ୍ସି ଆର୍ ଗୁଟେ ପ୍ରକାର ମିଠା ଲାଗ୍ସି ବୋଲିକରି। ତ ଇଟା କିନି ବିନା ମାନେ ନୁନ୍ ମିର୍ଚାରେ ବି ଖାଇ ପାରବ, ପୁରା ହେତେ ମିଠା ଲାଗୁଥିଲା। ମାନେ ଭଲ୍ ଟେଷ୍ଟ ଥିଲା ବଲ ତ, ଖାଇ ହେଲା ବାଗି ଏନ୍ତା ମିଠା, ପୁରା ଟିକେ ବି ଖଟା ନାଇଁ ଲାଗୁଥାଇ। ଆରୁ ପୁରା କିନି ପୁରା ମାନେ ଫ୍ରୁଟ୍ ଭିତରେ କିନି ପୁରା ଜୁସ୍ ପୁରା ଭର୍ତ୍ତି ହେଇକରି ଥିଲା। ତ ଇଟା ଥିଲା ଏକ୍ଜାମ୍ ଆଗୁର୍। ତାପରେ ଏକ୍ଜାମ୍ ସରଲା ପରେ କିନି ଇନ କୁସେର୍ ପନା ପିଇଥିଲୁ ଆମେ। ଆରୁ ତାପରେ କିନି ଖରା ବହୁତ ହଉଥିଲା, 1 ବାଜିଥିଲା ନା, ତ ଏକ୍ଜାମ୍ ସରି ଯାଇଥିଲା। ଆର୍ ଏକ୍ଜାମ୍ ସରଲା ପରେ କିନି ଆମେ ବାହାରି ଗନୁ ଘରକେ। ତ ଇଟା କିନି ଇଆଡ଼ୁ ଏକ୍ଜାମ୍ ଦେଇକରି ଏଖା ମୁଇଁ ଯାଉଛେଁ କିନି, ହେଥିର୍ ଲାଗି। ଆର୍ ଦେବ୍ କିନି ଅଂଶିକାକେ ନେଇକରି ଛାଡ଼ି ଦେଇକରି ଫେର୍ ଇଟା ମତେ ଆନି ଆସିଥିଲେ। ତ ଆଜିର ଏକ୍ଜାମ୍ ଟିକେ ଖରାପ ହେଇଥିଲା, ତ ସେଥିର୍ ଲାଗି ମୋର ମୁଡ୍ ଟିକେ ଅଫ୍ ହେଇଯାଇଛେ। ଆର୍ ଦୁଇ ଲୋକର୍ ଡ୍ରେସ୍ ଦେଖ, ପୁରା ସେମ୍ ସେମ୍ ଟାଇପ୍ର ବୋଲିକରି ମୁଇଁ କହୁଥିଲି। ତ ଖରା ତ ବହୁତ ଦଉଥିଲା ଆକ୍ଚୁଆଲି, ତ ଟାଇମ୍ ପୁରା ହେନ୍ତା ହେଇଥିଲା। ତ ଛୋଟଟା ଭ୍ଲଗ୍ଟେ ମୁଇଁ ସେୟାର କରିଛେ ଆପଣମାନଙ୍କ ସାଙ୍ଗେ। ମୋର୍ ମୁହଁ ତ ଦେଖୁଛ କିନି କେନ୍ ବତରେ ଶୁଖି ଯାଇଛେ ଯେ। ତ ହେଇଟା ଆଜି ଥିଲା MIL, ତ MIL ଦିନେ ମୁଇଁ ଭଲରେ ପଢ଼ି ନଥିଲି ନା, କିନି ତ ବିହା ଚକ୍କରରେ କେନ୍ତା ବତରେ ବିହା ଥିଲାନି ସିଆଡ଼େ, ତ ସବୁ ଜିନିଷ୍ କିନି ଛାଡ଼ି ଛୁଡ଼ା କରି ପଲେଇ ଆଇଛେଁ। ଆର୍ ଇଟା କିନି ଆମର୍ ଗାଁ ନଦୀ ଅଛି। ତ ଟିକେ ଭିଡ଼ିଓ ଲମ୍ବା ବନିଥିବା 10 ମିନିଟ୍ ଭିଡ଼ିଓ ବୋଲିକରି ମୁଇଁ ଆପଣମାନଙ୍କୁ ସବୁଆଡ଼େ ଟିକେ ଟିକେ ଦେଖେଇ ଦଉଛେଁ। ତ ଗଲା ପରେ ଖା ଖୁଇ କରମି, ତାପରେ ରେଷ୍ଟ କରିକି ତାପରେ କଥା ହେମି। ହେ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଉ ଏବେ ଟାଇମ୍ ହେଲା ନା 5:10। ମୁଇଁ ଆସ୍ଲା ପରେ କିନି ମତେ ବିଲକୁଲ ଆଜି ମନ ଭଲ୍ ନାଇଁ ଲାଗବାର୍। ଆଜିର ଏକ୍ଜାମ୍ ବିଲକୁଲ ଭଲ୍ ନାଇଁ ଯାଇ ବେଲେ ଦେଖ, ଠିକ୍ ପାସିଂ ମାର୍କ ଆସିଯିବା, ମତେ ମାନେ ଟିକେ ଖୁସ୍ ନାଇଁ ଲାଗବାର୍। ତ ହେଥିର୍ ଲାଗି ମତେ ଭଲ୍ ନାଇଁ ଲାଗୁଥିଲା। ତ ଆରୁ ଜାନୁଛନ୍, 2-3 ଦିନ୍ର ଝୁମରା ଅଛି, ମୋର୍ ଆବାଜ୍ରୁ ଜାନିପାରୁଥିବ ଯେ ମତେ ଝୁପ୍ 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 ଲାଗୁଛେ ଆରୁ ନିଦ୍ ଲାଗୁଛେ ଏକ୍ଚୁଆଲି। ତ ମୁଇଁ ଆସ୍ନି ଆର୍ ଘାଏକେ ଶୁଇ ପଡ଼େନି, ଫିର୍ ଭାତ୍ ଖାଏନି, ଫିର୍ ଶୁଇନି। ଆର୍ ଏବେ ଯାଇକରି କିନି ମୁଇଁ ଏଟା ମୁହଁ ଧୁଇ ଆସି ଯିମୁ ଆମେ ଖୁଲାନ୍ ବାଟ୍କେ, ସେଥିର୍ ଲାଗି। ଆରୁ କିନି ମାନେ ଏକ୍ଚୁଆଲି ବହୁତ ବହୁତ ଷ୍ଟ୍ରିକ୍ଟ କରିଦେଇଛନ୍। ଆରୁ କାଣା କହେମି ତାଲେ, ଜାନିଛ ବେଲେ ତ ଠିକ୍ କଥା, ନାଇଁ ଜାନିଛ ବେଲେ ଆଲୁ ଛୁଲ, ହେଇ ଟାଇପ୍ର ହେଇଛେ। ଆର୍ ବହୁତ ଢେର୍ ଲୋକ୍ ଥିଲେ। ତ ଠିକ୍ ହେଇଛେ, ବାକି ବହୁତ ଭଲ୍ ତ ନାଇଁ ହେଲା ଯେ ମୁଇଁ କହେମି ବହୁତ ଭଲ୍ ହେଇଛେ ବୋଲିକରି, ବାକି ଠିକ୍ ହେଇଛେ ଏକ୍ଜାମ୍ଟା ଆଜି ମୋର୍। ଆର୍ ଝୁନୁଟା ତ ବହୁତ ଭଲ୍ ହେଇଛେ ପରେ। କାରଣ ସେ ଡେଲି ଡେଲି ଯାଏସି, ଆରୁ ମୁଇଁ ତ ଜାନୁଛନ୍ ଡେଲି ଡେଲି ମୁଇଁ ଯାଏନି ପଢ଼ି, ଆର୍ ସେଥି ଫେର୍ ମାସ୍ ଭିତରେ ତ ମୁଇଁ ଭଲ୍ କରି ପଢ଼ାପଢ଼ି ତ ଭୁଲିଯନି କାଁ, ହେନ୍ତା ଟାଇପ୍ର ହେଇଛେ। ବିହାଘର୍ ଲାଗି ପୁରା ଘାଁଟି ହେଇଯାଇଛେ, ତ ଇନ ପୁରା ଇନ ରହିଯିମି ଆରୁ ଇନ ଭଲସେ ପଢ଼ମି, ଯେନ୍ତାକି ମୁଡ଼୍ ଟିକେ ଘୁଷବା। ଆଉ ତାପରେ ଏକ୍ଜାମ୍ ଦେମି। ଇଟା ଠିକ୍ ହେଇଛେ, ବାକି ସବୁଥି ମତେ ଭଲ୍ କରବାର୍ ଅଛି, ହେଥିର୍ ଲାଗି ଟ୍ରାଏ ମାଇ ବେଷ୍ଟ। କାଣା କହେମି, ଆର୍ କିଛି ନାଇଁ କହେନା। ମୁହଁ ଧୋଇସି, ତାପରେ କଥା ହଉଛେ। ଏବେ ଟିକେ ଭଲ୍ ଲାଗ୍ଲା। ଏଥର ଏତ୍କି ବସ୍ ଖାଲି କହେମି କିନି, ନୋ କପି, 1% ବି କପି ନାଇଁ, ପୁରା CCTV ଏନ୍ତା ମୁହଁ ଦେଖୁଛେ। ତ ଯାହା ବି ଆସ୍ବା କିନି ମୋର୍ ମାର୍କ, ମୋର୍ ହେସିୟତ୍ରେ ହିଁ ଆସ୍ବା, ଆଉ ସେନୁ ଅଧିକା କିଛି ନାଇଁ କହେ, ବାକି ବହୁତ ଭଲ୍ ଯାଇଛେ। କାଏଁଟା? କ୍ରିମ୍ ବିସ୍କୁଟ୍ ଭଲ୍। ଇନାକେ କାଣା ଗୋଟେ ଲାଗିଛି ଯେ? ବାଲୁନ୍ ନା ଗୋଟେ ଆନବୁ, ଯାମା। ଛି, ଛି। କେନ୍ କେନ୍ ଛୁଆ ମାନେ ସିଙ୍ଗନ୍ ଖାଇଛ, ହାତ ଟେକ। ଏଦି ହାତ ଟେକୁଥିଲି। ଆୟୁ କିନି ଛୋଟ୍ ଥିଲା, ତୋର ଭେନେ କିନି ନାଇଁ ଦେଲା ସୁସୁ କରି। ଓ ମାଇ ଗଡ୍, କେନ୍ତା ଲାଗଲା? ଛାତି ତ ଧରିଥିଲେ, ଏନ୍ତା କରି, ଏନ୍ତା କରି, ଉହୁଚେ, ଉହୁଚେ, ଉହୁଚେ କରି ଦେଲା ଆରୁ। ହେଥିଲେ ପିଲାକେ ଭଲ୍ ନାଇଁ ବଲବାର୍ ଆମେ ନି। ତମ ସବକେ ସମାନ ଭାବସନ୍ ପୁରି। କାହାକେ ଅଧିକା ପିଟସ? କାହାକେ ଅଧିକା ପିଟସ? ନାଇଁ, କାହାକେ ପିଟସ ଏଟା କହନୁ। କାହାକେ ନି ପିଟନା, ସବ୍ ପିଟବା ଛାଡ଼ି ଦେବି। ତାର ମା କେ ଅଧିକା। ପିଟବା ଛାଡ଼ି ଦେବି ରେ, କାହାକେ ଅଧିକା ପିଟସ ମୁଇଁ ପଚରା। ମୋର୍ ପୁଛିର ଆନ୍ସର ଏଟା ନେସି। ତାର ମା କେ ଅଧିକା। ମେନକା ଚପା ଚୋରି 17 ଥର ମାଖଲା ନା। ପୁଆ। ଦେଖ, ତମେ ଜାନଛ? ମୁଇଁ ଏଥର ମେହେନ୍ଦି ଥି ସବୁ କପି ଲେଖି ଯା। ସିନ୍ଧେକେଲା କଲେଜ ବାଲେ, ପ୍ଲିଜ ଟିକେ ଚେକ୍ କରବ ମେହେନ୍ଦି କେ। ପୁଆ ଦେଖୁଛ କି ନି? ଦେଖି ପୁଆ। ପାଞ୍ଚଟା ଦିନ ଧରି ମିଶିବା ନା? ହଁ ମା, ସୁନ୍ଦର ଦିଶୁଛୁ ଧନ। ଆମେ ଭେନେ କେ କହି ବୁଦ୍ଧି ଯିବେ କପି। ଆମରଟା ମାତ୍ର ମସ୍ତ ଅଛେ ଜାଗା, ଲେକିନ୍ କପି ନାଇଁ ପାର କରି। ମରିଯିବ ରେ ବୁଆ। ଆମର ବି ଭଲ ଜାଗା। ए छाड़ो, फर्स्ट क्लास आवे तो ठीक है, नहीं आवे तो कोई बात नहीं, चलो, हमको टेंशन लेना नहीं है। ଟେନସନ୍ ଦବା, ନିଜା ବାଡୁ ନା। ନା। ମୁଁ ତ କରି। ଆମକେ କେନ ପ୍ରଧାନମନ୍ତ୍ରୀ ହେବାର ନାଇଁ ନା। ପ୍ରଧାନମନ୍ତ୍ରୀ ହେଲେ କେନ ପାଠ ଦରକାର ଯେ? ଏବେ ବିନା ପାଠ ତି ହେଇଯାଉଛି। ତମକୁ 100 ଟଙ୍କା ଦେଲା ଠକି ବାବୁ। 100 ଟଙ୍କା ନାନୀ ରଖଲା କିଛି? ରଖଲା କିଛି? କେନ୍ତା, କେନ୍ତା, ଦେଖ, ଦେଖ। ତମକେ ନାଇଁ ପୁଷାଲା ଜିନିଷ ଆମ ନାନୀକେ ପୁଷାସି। ତମକେ 100 ଟଙ୍କା ହଜମ ନାଇଁ ହେଲା। କିଛି ମିଲବାଟା ବେଟର ହେ। ସାରା ତେଲ ଲାଗି ଅଛି। ତୁଇ ଆମ ବୁଆକେ ବିହା ହେଲି ନା? ଲିପଷ୍ଟିକ୍ ବା। ମୁହଁ ଛନ୍ ଦେଖା ରେ, ଦେଖା ରେ। ଇ କୁତରା। ଲିପଷ୍ଟିକ୍ ନାଇଁ ଲାଗବାର କେନୁ। ହସି ଦେଖ, ଦାଁତଡ଼ି। ଆ ଦେଖ, ବନ୍ଦର, ମାକର। ଦେଖୁଛ? ହଁ, ଗାଡ଼ି ଥିବାନ, ସେ ଦେଖିଲା ନା? ହଁ। ତାର ନାଁ ଗଲା କଲେଜ କେ। ହଁ। ସେ ବାହାର କରି କରି ଏନ୍ତେ ଏନ୍ତେ। ଲିପଷ୍ଟିକ୍ ବାହାର କଲା, ହସୁଥିଲା କେଁ? ହସିଲେ ବି ନାଇଁ, ହସିଲା। ଯା, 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 ଯା। ଏ ବନ୍ଦ କରିଦେ, ହେ ବନ୍ଦ କର। ଚଲିଲୋ ଖୁଲାନ, ଚଲିଲୋ। ଦେଖ ରେ, ଦେଖ ରେ, ଦେଖ ରେ, ଦେଖ ରେ। ଦେଖି ନି ରେ, ବନ୍ଦ କଲି ନା, ଦେଖ। ଇନ ଆମେ ଆସ୍ଲୁ ପଲେ ଖୁଲାନ ଆର୍ ଅଂଶିକା ଖାଇମି କହୁଛେ ଚାଉମିନ୍, ଆର୍ ଚାଉମିନ୍ କେନ ମିଲସି ଆମେ ଜାନୁ ନାଇଁ, ତ ଆମେ ଖାଇମୁ ଗୁପଚୁପ୍, ଚାଟ୍, ପାପଡ଼ି ଚାଟ୍, ଯାହା ଯାହା ମିଲବା ସବୁ ଟିକେ ଟିକେ ଖାଇକରି ପଲେଇ ଯିମା। ଆର୍ ଇନର୍ ଗୁପଚୁପ୍ କିନି ପୁରା ମାନେ ଏନ୍ତା ଲାଗୁଥିଲା କିନି, ମାନେ କାଣା କହେମି, ନେକ୍ସଟ ଲେଭେଲ୍ ଟେଷ୍ଟ ଜାନିଛ। ବାକି କାଁ କରବ, ଚାର୍ଟା ହି ଗୁପଚୁପ୍ ଆର୍ ଗୁଟେ ହି ପାପଡ଼ି ମିଲସି ଇଥି। ତାପରେ କିନି ଅଂଶିକା ଆରୁ ଟିକେ କାଣା ଖାଇଥିନୁ, ବୁଲିଥିନୁ, ଆର୍ ତାପରେ କିନି ବସ୍ ଭିଡ଼ିଓ ଏଣ୍ଡ କରିଦେଇଥିନି। Bye, take care.